ନମସ୍କାର, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ, ଆମେ ବି ଭଲରେ ଅଛୁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ଫ୍ରେଣ୍ଡସ୍, ଇଟା ଥିଲା ବୁଧବାର ଦିନର ଦୁପହରିଆ ଟାଇମ୍। ଆଉ ଇନେ ଦେଖୁନ୍, କପଡ଼ା ଲତା ସବୁ ଗଦା ହେଇଛେ, ମୁଇଁ ଚଉତା ଚଉତି ବି ନାଇଁ କରବାତେ। ଆଉ ଇନେ ଇଟା ଘର ଘୁରା ଟିକେ ପୁଛାପୁଛି ଥିଲା। ତ ଥଣ୍ଡାରେ ଘର ପୁଛବାର୍ ଲାଗି ଏତ୍କି କଦରା ଲାଗୁଛେ ଯେ ନାଇଁ କହନ ପୁରା। ବାକି କାଁ କର୍ମା, ନାଇଁ ବି ଭଲ୍ ଲାଗେ ନାଇଁ ପୁଛାପୁଛି କଲେ ଟିକେ। ତ ଇନେ ଚାଲିଛେ ଘର ଘୁରା ପୁଛାପୁଛି। ଆଉ ଇଟା ହଉଛେ ସନ୍ଧ୍ୟା ଟାଇମ୍। ତ ସନ୍ଧ୍ୟାରେ ସମସ୍ତଙ୍କର ଇଚ୍ଛା ଥିଲା ପକୁଡ଼ି, ଆଉ ଦୁଇ ଛୁଆର୍ ଲାଗି ଆଲୁ ପକୁଡ଼ି, ଆଉ ଦୁଇ ମା ପୁଅର୍ ଲାଗି, ବୋଇଲେ ମା ଲାଗି ଆଉ ତାଙ୍କର୍ ଲାଗି ଇଟା ବାଇଗଣ ପକୁଡ଼ି ଟିକେ। ତ ବେସନରେ ହଲ୍ଦି ଟିକେ, ଜୁଆଣି ଆଉ ମିର୍ଚା ଗୁଣ୍ଡ ଟିକେ, ଲୁଣ, ଆଉ ଇନେ ଦେଖୁନ୍, ଇଟା ଅଦା ରସୁଣ ବଟା ଥିଲା, ତ ସେଟା ଟିକେ ନେଇଛେ। ଆଉ ଏଥିରେ ମୁଇଁ ସୋଢ଼ା ନାଇଁ ଦେବାର୍, ବାଇଗଣ ପକୁଡ଼ିରେ ସୋଢ଼ା ଦେଲେ ଟିକେ ବେଶୀ ତେଲ ପିଇସି ଆଉ ତେଲିଆ ତେଲିଆ ଲାଗ୍ସି, ତ ହେଥିର୍ ଲାଗି ନାଇଁ ନେଇ। ଆଉ ଇନେ ଦେଖୁନ୍, ଇଟା ବାଇଗଣ ମତେ ପତଲା ପତଲା କରି କାଟି ନାଇଁ ଆସେ, ତ ମା ଇନେ କାଟି ଦେଇଛନ୍। ଆଉ ଇନେ ବେସନର ଘୋଲ୍ ଦେଖୁନ୍, ବେଶୀ ପତଲା କଲେ ଟିକେ ନାଇଁ ଲଟକେ ଭଲସେ, ହେଥିର୍ଲାଗି ଟିକେ ମୁଟା ରଖିଛେଁ ଏକା। ଆଉ ବର୍ଷା ପାଗେ, ଶୀତ୍ ପାଗେ ଏନ୍ତା ପକୁଡ଼ି ଭୁଜା ଟିକେ ବେଶୀ ଭଲ୍ ଲାଗ୍ସି। ତ ଏନେ ଇଟା କଡ଼େଇରେ ମୁଇଁ ବସେଇ ଦେଇଛେଁ ତେଲ, ତ ତେଲ ଗରମ୍ ହେଇଗଲାନ, ମୁଇଁ ଗରମା ଗରମ ପକୁଡ଼ି ଟିକେ କରିଦେସି। ଆଉ ଫ୍ରେଣ୍ଡସ୍, ମତେ ବେସନର ଜିନିଷ୍ ଆଉ ଆଲୁ ଚପ୍ ହଉ, ବ୍ରେଡ଼୍ ଚପ୍ ହଉ କି ପକୁଡ଼ି ହଉ, ବିଲକୁଲ୍ ନାଇଁ ଭଲ୍ ଲାଗେ। ବେସନର କୌଣସି ଜିନିଷ ହିଁ ନାଇଁ ଭଲ୍ ଲାଗେ। ତ ମୋର୍ ଲାଗି କିଛି ଗୁଟେ କର୍ମା ଫେର୍। ଆଉ ଏନେ ଦେଖୁନ୍, ବାଇଗଣ ପକୁଡ଼ି ତ ବେଶୀ ଟାଇମ୍ ବି ନାଇଁ ଲାଗେ, ଜଲ୍ଦି ହେଟା ହେଇଯାଏସି। ଆମେ ଚଟନି କି କାଣା ନାଇଁ କରିନା, ସସ୍ ଅଛେ, ଚିଲି ସସ୍, ଟମାଟୋ ସସ୍, ଯାହା ଯେନ୍ଟା ପସନ୍ଦ ତାର୍ ସାଙ୍ଗେ ଖାଇବେ। ତ ଏନେ ରେଡ଼ି ହେଇଗଲା ବାଇଗଣ ପକୁଡ଼ି। ଆଉ ମୁଇଁ ଆଲୁ ପକୁଡ଼ି କରବାଟା ଭିଡ଼ିଓ ନାଇଁ କରିନ। ଆଉ ତାଙ୍କୁ ଇଟା ଭୋକ୍ ଲାଗିଥିଲା ନ ଜୋର୍, ତ ଦେଇ ଦୁଆ ଦେଲି। ଆଉ ମୋର୍ ଲାଗି ଦେଖୁନ୍, ଇଟା ଚକୁଳି ଆଉ ଗୁଡ଼। ଇଟା ଥିଲା ସନ୍ଧ୍ୟା ଟାଇମ୍ରେ ଆମର୍ ଟିଫିନ୍ଟା। ଆଉ ଫ୍ରେଣ୍ଡସ୍, ଇଟା ହେଲା ଗୁରୁବାର ଦିନର୍ ସକାଲ ଟାଇମ୍। ଆଉ ମୁଇଁ ଆପଣମାନଙ୍କୁ ଆଗରୁ ବି କହିଥିଲି ଯେ ମଗଶିର ମାସେ ଯେନ୍ତା ଗୁରୁବାର କରାହେସି, ମୋର୍ ତ ବ୍ଲଗ୍ ଯେନ୍ମାନେ ଦେଖୁଛନ୍ ଜାନିଥିବେ ଆଗରୁ, ପୁଷ୍ ମାସଟା ବି ଆମର୍ ଗୁରୁବାର ଏକା କରସୁଁ ହେନ୍ତା। ତ ଇଟା ଦେଖୁନ୍, ମୁଇଁ ସର୍ଟସ୍ ହିସାବେ ସୁଟ୍ କରିଦେଇଥିଲି, ତ ହେଥିଲାଗି ଟିକେ ଟେଢ଼ା ଅଛେ ସବୁ ଭିଡ଼ିଓଟା। ଆଉ ବେଶୀ ନାଇଁ କରିନ, ଟିକେ ଟିକେ ନୁ ଏକା ଭିଡ଼ିଓ ହେଇଛେ। ତ ଦେଖୁନ୍ ଫ୍ରେଣ୍ଡସ୍, ଏଟା ଗଛର ଅମୃତଭଣ୍ଡା ଏକା ପାଚିଥିଲା, ତ ଭୋଗ ଲାଗି ସେଟା ଏକା ଭୋଗ ଲଗା ହେଇଥିଲା ଏଖାନି। ତ ଫ୍ରେଣ୍ଡସ୍, ଏନେ ତ ପୂଜା ପୂଜି ସବୁ ସରଲାନ, ତ ଚାଲୁନ୍ ରନ୍ଧା ଘର ଆଡ଼େ ଟିକେ ଯିମା, କାଣା କାଣା ରନ୍ଧା ହଉଛେ ଆଜି, କାଣା ଟିକେ ମୁଇଁ ଆପଣମାନଙ୍କୁ ଦେଖାସି। ଆଉ ଏନେ ଦେଖୁନ୍, କ୍ୟାପ୍ସିକମ୍, ବିନ୍ସ, ଗାଜର ଏଟା ଟିକେ ରଖା ହେଇଛେ, ଆଉ ସିଆଡ଼େ କୁବି କୁବା କଟା ହେଲା, ଟିକେ ଭାଜି ଦଉଛନ୍, ଘାଣ୍ଟ ତରକାରୀ ଟିକେ ଆଜି କରିଦେମା। ଆଉ ଇଆଡ଼େ ମା ଏଟା ଶାଗ ସୁଗି କଟାକୁଟି କରୁଛନ୍, ମୂଳା ଶାଗ। ତ ଫ୍ରେଣ୍ଡସ୍, ଆଉ ଇଆଡ଼େ ଦେଖୁନ୍, ଏଇଟା ମୂଳା ଶାଗ ହେଇଥିଲା, ଦାଦା ଏଇଟା ଆନିଦେଲେ ସକାଲୁ ସକାଲୁ ଭାଜି ଶାଗ। ମୁଇଁ ଭିଡ଼ିଓ ଦେଖେଇଥିଲି ଆପଣମାନଙ୍କୁ, ଛାତରେ କରିଛନ୍ ଦାଦା ଭାଜି ଶାଗ, କେନ୍ତା ବଢ଼ିଆ ହେଇଥିଲା। ତ ଦାଦା ଏଇଟା ସକାଲୁ ସକାଲୁ ଆନି ଦେଇଥିଲେ। ଆଉ ଶାଗ ଆଉ ବାସି ରହେବା ଗରମ ଗରମ, ଦୁଇଟା କି ତିନିଟା ଶାଗ ହେଲେ ବି ଚଲବା। ଆମେ ଏଇଟା ଭାଜି ଶାଗ ଟିକେ ଖଟି ଦେଇଛେ। ଆଉ ଏଇଟା ଦେଖୁନ୍, ମୂଳା ଶାଗ। ତ ରନ୍ଧା ରନ୍ଧି ସବୁ ସରଲାନ। ଆଉ ଆଜି ଖଟା କିଛି ନାଇଁ କରି, ଦହି ଟିକେ ଭୋଗ ଲଗେଇଦେମା ନ ଏକା। ତ କାଣା କାଣା ହେଇଛେ ଟିକେ ଦେଖୁନ୍। ଏଟା ଭାତ, ଆଉ ତାରପରେ ଦେଖୁନ୍, ଏଟା ଯେନ୍ ଦେଖେଇଥିଲି ଭାଜି ଶାଗ ଖଟା, ଆଉ ତାରପରେ ଏଟା ମୂଳା ଶାଗ, ଏଥିରେ ବାଇଗଣ, ମାଖନ୍ ଆଉ ବାଦାମ ବଟା ଦେଇକିରି କରିଥିଲି। ଆଉ କାଣା କାଣା ଦେଖଉଛେଁ। ଆଉ ଏନେ ଦେଖୁନ୍, ଏଟା ମୁଗ ଡାଲି, ଅମୃତଭଣ୍ଡା ପକେଇକରି। ସାଦା ଅମୃତଭଣ୍ଡା ବିଲକୁଲ ହିଁ ନାଇଁ ଖାଇବାର୍ ଛୁଆମାନେ, କୌଣସି ପରିବା ହିଁ ନାଇଁ ଖାଇବାର୍। ତ ହେଥିଲାଗି ମୁଗ ଡାଲିରେ ଟିକେ ପକେଇଦେଲେ ଜାନି ନାଇଁ ପାରନୁ ବୋଲିକିରି ପକେଇ ଦେଇଛେଁ ଟିକେ। ଆଉ ଇଆଡ଼େ ଦେଖୁନ୍, ଏଟା ପାଲୁଅ ଟିକେ। ତ ଫ୍ରେଣ୍ଡସ୍, ଏତ୍କି ଏକା ଥିଲା, ଆଉ କିଛି ନାଇଁ କରିନ। ହଁ, ଏ ଦେଖୁନ୍, ଏଟା ଆଉ ଗୁଟେ ଅଛେ ଘାଣ୍ଟ ତରକାରୀ। ତ ପୁରା ସାଦା କରି ଏକା, ପୁରା ସନ୍ତଲା ବାଗିର୍ ଏକା କରାହେଇଛେ। ବାଇଗଣ, ମାଖନ୍ ଆଉ ଟିକେ ଟିକେ ପନିର୍ ଦେଇକିରି କରିଦେଇଛେ। ତ ଫ୍ରେଣ୍ଡସ୍, ଏତ୍କି ଏକା ଥିଲା। ଆଉ ତାର୍ ସାଙ୍ଗେ ଦେଖୁନ୍, ଇଟା ଦହି ଟିକେ, ଦହିରେ ଚିନି ପକେଇକରି ଭୋଗ ଟିକେ ଲଗେଇଦେମା ଏକା। ନହେଲେ ଲୁଣ ଆଉ ଜିରା ଗୁଣ୍ଡ ଦେଇକିରି ନାଇଁ ଠିକ୍ କରବାର୍ ତେଲ୍ ଆଗକେ ଦେଖୁନ୍। ଆଉ ଇଆଡ଼େ ଦେଖୁନ୍, ଇଟା ମା ପୂଜା କରୁଛନ୍ ଆଉ ଭୋଗ ଫୋଗା ସବୁ ଇଟା ରେଡ଼ି କରୁଥିଲେ ଲଗାବାର୍ ଲାଗି। ଏନେ ଇଟା ଭୋଗ କାଢ଼ି ଦେଇଥିଲେ ନ ମା, ଆଉ ଅଧାତିଆ କାଢ଼ିଥିଲେ, ଫେର୍ ନାଇଁ ବୋଇଲେ ବାଲଭୋଗଟା କାଢ଼ିଥିଲେ, ଫେର୍ ଯାଇକିରି ଇଟା ବଢ଼ା ବୁଢ଼ି ଚାଲିଛେ ତାଙ୍କର୍। ଆଉ ସିଆଡ଼େ ଇଟା କାଣା ବସିଥିଲା ତେଲ୍ ବେଲେ ମା ଟିକେ ଦେଖି ଦଉଥିଲେ। ତ ଇଆଡ଼େ ଦେଖୁନ୍, ଇଟା ଫେର୍ କଢ଼ା କୁଢ଼ି କରୁଛନ୍। ଆଉ ଇଆଡ଼େ ମୋର୍ ଛୁଆମାନଙ୍କୁ ରେଡ଼ି କରବାର୍ ଥିଲା ବେଲେ ପରି ବାହାରି ବସିଥିଲା ନ। ତ ଇଟା ବାହାରି ପଡ଼ଲା ନ ସ୍କୁଲ। ଏନେ ତାଙ୍କର୍ ଫୋନ୍ ଛାଡ଼ି ଯାଇଥିଲେ, ତ ଏଇଟା ମାଗୁଥିଲେ। ପ୍ରାୟ ଟାଇମ୍। ଆଉ ପୂଜା ପୂଜି ସବୁ ସରଲା, ତ ଚାଲୁନ୍ ଦେଖମା ଭିତରକେ। ଦେଖୁନ୍, ଏଇଟା ପରିବା ପତର ସବୁ ହେନ୍ତା ଅଛି, କିଛି ରଖାରୁଖି ନାଇଁ କରବାର୍ ତେଲ୍। ଆଉ ଖରା ଟିକେ ଟିକେ ଜଷ୍ଟ ହଉଛି ଇହାଦେ ଆରମ୍ଭ। ତ ଫ୍ରେଣ୍ଡସ୍, ଇଟା ଅଛେ ସକାଳ ଟାଇମ୍, ଆଉ ପରି ଗଲାନ ସ୍କୁଲ, ଆଉ ରିଉ ଶୁଇଛେ ତେଲ୍। ଆଉ ବାକି ଏଥର ତାଙ୍କର ସ୍କୁଲ ଟାଇମିଂ ଚେଞ୍ଜ ନାଇଁ ହେଇ ପରିର, ତ ଯିବାରଟା ବହୁତ ଜଲ୍ଦି ପୁରା ହେଇଯାଉଛେ। ଆଉ ଥଣ୍ଡା ଜୋର୍ ଇଆଡ଼େ ବେଲେ କାଁ କରବି, ଯିବାର୍କେ ତ ପଡ଼ବା ଏକା ନିହାତି। ତ ଇନେ ସବୁ ସରଲାନ, ମା ପୂଜା ଲାଗି ଭୋଗ ଭୋଗା ବନେଇକରି ଭୋଗ ଲଗେଇ ବି ସାରଲିନ। ତ ବାକି କାମ୍ ଧନ୍ଦା ଯାହା ଅଛି ସେଟା ଯାଉଁ ଆଗକେ ବଢ଼ାମା। ତ ଚାଲୁନ୍ ଫ୍ରେଣ୍ଡସ୍, ଆଉ ଭୋଗ ଫୋଗା ବାଢ଼ବାରଟା ଟିକେ ରେଡ଼ି ଷ୍ଟେଡ଼ି କରୁଁ, ଟାଇମ୍ ବି ହେଇଗଲାନ। ଆଉ ଇଆଡ଼େ ମା ଏଟା ବାରିଆଡ଼କେ ଯାଉଛନ୍ ତୁଲସୀ ଚଉରାକେ ପୂଜା କରବାର୍ ଲାଗି। ଆଉ ଇନେ ଦେଖୁନ୍, ସବୁ ଭୋଗ ଏଟା ରେଡ଼ି। ତ ଭାତରେ ଟିକେ ଗାଈ ଘିଅ ଟିକେ ଏକା ସବୁ ଥର ପକା ହେସି। ଆଉ ଇନେ ଦେଖୁନ୍, ଯାହା ବି ଭୋଗ ଲାଗି କରାହେଇଥିଲା। ଆଉ ଏଥିରେ ମୁଇଁ ଲୁଣ ଟିକେ ଆଉ ଜିରା ଗୁଣ୍ଡ ଟିକେ ଦେଇ ଦେଇଛେଁ ଦହିରେ। ତ ଏନେ ଭୋଗ ଥାଲି ରେଡ଼ି ହେଇଗଲାନ। ତ ଫ୍ରେଣ୍ଡସ୍, ଆଉ ପୁଷ୍ ମାସେ ବି ଯେନ୍ତା ଗୁରୁବାର କରସୁଁ, ଆଉ ପୁଷ୍ ପୁନି ଗୁଟେ, ଆଉ ମଗଶିରେ ବି ଯେନ୍ତା ଗୁରୁବାର ମାନେ ସବୁ ପାଲି, ଆଉ ତାର୍ ସାଙ୍ଗେ ପ୍ରଥମାଷ୍ଟମୀ। ତ 2 ମାସ୍ ଧରବେ ବେଲେ 10ଟା ଆମର୍ ମା ଲକ୍ଷ୍ମୀ ପୂଜା ହେଇଯାଏସି ଏକା, ଆଉ ବହୁତ ଭଲ୍ ଲାଗ୍ସି। ସାଦା ଦିନ ମାନଙ୍କୁ ତ ହେନ୍ତି ହିଁ ଏକା ଯାଉଛି। ତ ଗୁରୁବାର ଦିନ ମାନଙ୍କୁ ଆଉ ସକାଲୁ ସକାଲୁ ଯଦି ରାନ୍ଧି ରୁନ୍ଧା କରି ଭୋଗ ଟିକେ ଲଗାବେ ବେଲେ ବହୁତ ମନଟା ଏକା ଶାନ୍ତି ଲାଗ୍ସି। ତ ଆଜି କାଣା ବନେଇଥିଲି ମୁଇଁ ଦେଖୁନ୍, ଆଉ ଏଇଟା ମୁଇଁ ମୁଗ ବତୁରେଇଥିଲି। ତ ମୁଗରେ ଧନିଆ ପତ୍ର ଟିକେ, ଅଦା ଟିକେ ଆଉ କଞ୍ଚା ମିର୍ଚା ଦେଇକି ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ଇଆଡ଼େ ଦେଖୁନ୍, ଏଇଟା ବେସନରେ ଜିରା ଟିକେ, ଲୁଣ ଆଉ ଜୁଆଣି, ତ ଦୁହିଟାକେ ମିଶେଇ ଦେମି, ବେସନକେ ଆଉ ମୁଗକେ, ଆଉ ଚକୁଳି କରମି। ଆଉ ଏମିତି ଟିକେ ବୁଟଲା ରହିଯାଇଛି, ଆଉ ମୁଇଁ ଭୁଲ୍ ହେଲା ଏକା, ପହେଲାନୁ ଟିକେ ମିଶେଇକରି ମାନେ ଫେଟିକରି ମିଶାବାର୍ କଥା, ନାଇଁ କଲି। ଇହାଦେ ମତେ ଟିକେ ଭିଡ଼ ପଡୁଛେ ଇହାଦେ। ତ ଚାଲୁନ୍, ସବୁ ତ ହେଇଗଲାନ, ତାବା ବି ଗରମ ହେଇଗଲାନ, ବେଲେ ମୁଇଁ ଚକୁଳି ଟିକେ କରିଦେସି। ଗରମା ଗରମ ଚକୁଳି। ଆଉ ମୁଗ ଚକୁଳିଟା ଆଉ ବେସନ ଚକୁଳିଟା ନାଇଁ ଲଟକେ ବିଲକୁଲ, ସାଙ୍ଗେ ସାଙ୍ଗେ ଏକା ଉଲ୍ଟି ଯାଏସି। ବାକି କାଁ କରବି, ସମସ୍ତଙ୍କର ପସନ୍ଦ ନାଇଁ ସମସ୍ତଙ୍କର, ମତେ ବି ହେତ୍କି ପସନ୍ଦ ହିଁ ନାଇଁ ଲାଗେ। ବାକି ଦେଖୁନ୍, କେନ୍ତା ବଢ଼ିଆ ହେଇଛେ, ପୁରା କ୍ରଞ୍ଚି ହେଇକରି ହେଇଥିଲା, ପୁରା ବଢ଼ିଆ ହେଇଥିଲା। ଆଉ କେନ୍ତା ବଢ଼ିଆ ଉଲ୍ଟିଛେ ବି। ଆଉ ଖାଲି ମୁଗରଟା ଆଉ ଟିକେ ଭଲ୍ ହେସି, ବାକି ମୁଗ ଡାଲି ଯେନ୍ଟା ଚୁପା ଛଡ଼ାଟା କମ୍ ଥିଲା, ତ ହେଥିଲାଗି ମୁଇଁ ସେଥିରେ ବେସନ ଟିକେ ବି ମିଶେଇ ଦେଇଥିଲି। ତ ଫ୍ରେଣ୍ଡସ୍, ଏତ୍କି ଥିଲା ଆଉ ଭିଡ଼ିଓଟା, ଆଜିର ବ୍ଲଗ୍ଟା। ତ ମଝିରେ ବହୁତ ଦିନ ହେଲା ମୁଇଁ ନାଇଁ ଦଉଥାଇ, ଆଉ ସତ୍ କହବାର୍ ଲାଗି ଗଲେ ଟାଇମ୍ ଟିକେ ନାଇଁ ହଉଥାଇ, ଯେନ୍ଥିଲାଗି କି ମୁଇଁ ନାଇଁ ଦଉଥାଇ। ଏନେ ଦେଖୁନ୍, ରେଡ଼ି ହେଇଗଲା ଆମର୍ ଟିଫିନ୍। ତ ପାଲୁଅ, ଘାଣ୍ଟ ତରକାରୀ ଆଉ ଚକୁଳି। ତ ଏନେ ଦେଖୁନ୍, ଇଟା ପହେଲା ହେଇକିରି ମନ୍ଦାର ଫୁଲ୍ ଗୁଟେ ଇଟା ଫୁଟିଛେ ଆମର୍ ଗଛେ, ମନ୍ଦାର ଗଛେ। ତ ଫ୍ରେଣ୍ଡସ୍, ନେକ୍ସଟ ଫିର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ଏତ୍କି ବେଲେ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଲାଇକ୍ କରୁନ୍, ଆଉ ଯେନ୍ ମାନେ ନୂଆ ଯୋଡ଼ି ଅଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରବେ ଫ୍ରେଣ୍ଡସ୍। ରହିଲି, ବାଏ ଫ୍ରେଣ୍ଡସ୍।